ଫ୍ରେଣ୍ଡ, ଆଜି ଆମେ ପୋଷଣ ଟ୍ରାକର୍ ଆପ୍‌ରେ ଆଭା ଆଇଡି କେନ୍ତା କରି କ୍ରିଏଟ୍ କରିପାରମା, ସେଟା ଆଜି ଆମେ ଦେଖମା। ଆସୁନ୍, ମୋର୍ ସାଙ୍ଗେ ଦେଖୁନ୍। ପୋଷଣ ଆପ୍ ଖୋଲନି। ତାରପରେ ବେନିଫିସିଆରୀ ଲିଷ୍ଟକେ ଯିମା ଆମେ। ଏଠାନେ ଟଚ୍ କର୍ମା। ବେନିଫିସିଆରୀ ଲିଷ୍ଟରେ ଆମେ ଟଚ୍ କର୍ମା। ଗୁଟେ ଗର୍ଭବତୀର କରୁଛେଁ, ଦେଖୁନ୍। ମୌସୁମୀ ଦନ୍ତା। ଏ ଥ୍ରୀ ଡଟ୍‌କେ କ୍ଲିକ୍ କର୍ମା। ଥ୍ରୀ ଡଟ୍‌କେ କ୍ଲିକ୍ କର୍ମା। ତାରପରେ ଦେଖୁନ୍, ଆଭା ଆଇଡି କ୍ରିଏଟ୍ ଲେଖା ହେଇଛେ ଜାଗାରେ। ଏଇ ଜାଗାରେ ଆଭା ଆଇଡି କ୍ରିଏଟ୍ ଲେଖା ହେଇଛେ, ଏ ଜାଗାକେ ଟଚ୍ କର୍ମା। ଏ ଜାଗାକେ ଟଚ୍ କର୍ମା। ଆମେ ଯେହେତୁ ଆଧାରରୁ କରୁଛେ ସବୁ, ତ ଏଠାନେ ଆମେ ଟଚ୍ କର୍ମା। ଏଇ ଜାଗାରେ ଟଚ୍ କର୍ମା। ତାରପରେ ଆଧାର ଡେମୋକ୍ରେସନ୍‌ରେ ଲେଖ୍ମା, ଏନେ ଟଚ୍ କର୍ମା। ଦେଖୁନ୍, ଏଇ ଜାଗାରେ ଟଚ୍ କର୍ମା। ଟଚ୍ କଲା ପରେ ଗର୍ଭବତୀର ସବୁ ଲେଖା ହେଇଛେ, ଆଧାର, ମୋବାଇଲ୍ ନମ୍ବର, ଏଇଟା ସବୁ ଲେଖା ହେଇଛେ, ତାକର୍ ଡେଟ୍ ଅଫ୍ ବାର୍ଥ ସବୁ ଲେଖା ହେଇଛେ। ଏଇଠାନେ ଗୁଟେ ଯେନ୍ ଚାର୍ ପଠିଆ ହେଇକରି ଗୁଟେ ବକ୍ସଟେ ଅଛେ, ଇ ଜାଗାକେ ଆମେ ଟଚ୍ କର୍ମା। ଏଇ ଜାଗାକେ ଟଚ୍ କର୍ମା। ଏଠାନେ ରାଇଟ୍ ଚିହ୍ନ ମାରଲା, ତାରପରେ ଇନେ ଭେରିଫାଏ ଲେଖୁଛେ, ଦେଖୁନ୍। ଇ ଭେରିଫାଏ ଜାଗାକେ ଟଚ୍ କର୍ମା। ଆମର୍ ଆଧାର କ୍ରିଏଟ୍ ହେଇଗଲା। ଆଧାର ନାଇଁ, ସରି, ଆମର୍ ଆଭା କ୍ରିଏଟ୍ ହେଇଗଲା ଏଟା। ମୋର୍ ଭିଡ଼ିଓ ଯଦି ଭଲ୍ ଲାଗବା, ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍, ସେୟାର କରୁନ୍, କମେଣ୍ଟ କରୁନ୍। Thank you.